ହ୍ୟାଲୋ, ହାଇ, ନମସ୍କାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲରେ ଥିବେ। ଆମେ ବି ବହୁତ ଭଲରେ ଅଛୁଁ। ତ ଇହାଦେ ଦେଖୁନ୍, ଇଟା ସକାଲୁ କିନି ଗାଧି ଗୁଧା କରି ରେଡ଼ି ହେଇଗଲେନ। ଇହାଦେ କିନି ଇଟା ମନ୍ଦିର ଟିକେ ଯିମୁ। ବେଲେ ଆଜିକା କିନି ଶ୍ରାବଣ ମାସର ପହେଲା ସୋମବାର କିନି, ତ ହେଥିଲାଗି ଇଟା ମନ୍ଦିର ଟିକେ ଯିମୁ। ଟିକେ ଲେଟ୍ ହେଇଗଲାନ, ବେଲେ ନିନିକେ ପହେଲା ସ୍କୁଲ ପଠାଲି, ଆଉ ତାର ପରେ ଯାକର ଗଧା ପଧା କରିକରି ଇଟା କିନି ମନ୍ଦିର ଯିବା ଲାଗି ରେଡ଼ି ହଉଛୁ। ହେତାକେ ତ ସ୍କୁଲ ନି ପଠାବାର ତ କିନି କିଛି କରି ଏକା ନି ହୁଏ। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଯଦି ଆପଣମାନକେ ଆଜିର ଭିଡ଼ିଓ ଭଲ୍ ଲାଗବା ବେଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ ଆରୁ ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ, ଆରୁ ନିଜର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର ବି କରିଦେବେ। ତ ଚାଲୁନ୍, ଆଜିର ଭିଡ଼ିଓକେ ଷ୍ଟାର୍ଟ କରମା ନ। ଦେଖୁନ୍, ଇଟା ମନ୍ଦିରକେ ଆସ୍ଲୁ ନ। ଆଜିକା କିନି ଆମେ ଆମର୍ ଗାଁର ଶିବ ମନ୍ଦିରକେ ଇଟା ଆସିଥିଲୁ। ଇହାଦେ ଇଟା ଜଷ୍ଟ କିନି ଘରକେ ଆସ୍ଲୁ ଇଟା ମନ୍ଦିରରୁ। ଆର୍ ଦେଖୁନ୍, ମୋର୍ ସିନ୍ଦୁର ଟିକେ କିନି ଟେଢ଼ା ଲାଗିଯାଇଛେ ଇଟା। ଦେଖୁନ୍, ଟିକେ କର ଟେଢ଼ା ହେଇଗଲା। ଆର୍ ଇହାଦେ କିନି ରନ୍ଧା ବଢ଼ା ଫେର୍ କଲେ ଯାକର୍। ମୋର୍ ଶାଶ୍ ତ ହେଟା କିନି ଭାତ୍ ଆରୁ ଦାଏଲ୍ ରାନ୍ଧି ଦେଇଛନ୍। ଆରୁ ବାକିଟା ଫେର୍ ସବୁ ରାନ୍ଧବାର୍କେ ପଡ଼ବା। ବେଲେ ଉଷୁନା ଭାତ୍ ଆମର୍ ସବକର୍ ଲାଗି ରାନ୍ଧିଛନ୍। ମୁଇଁ ତ ଅରୁଆ ଖାଇଛେଁ ସୋମବାର ଦିନ। ବେଲେ ଉପାସ୍ ନି କରେଁ, ଲେକିନ୍ ହେନ୍ତା ଖାଉଛେଁ, ଯେନ୍ଥିରୁ କିନି ମାନୁଛେଁ କିନି ହେନ୍ତା ଖାଉଛେଁ ଅରୁଆ। ତ ହେଥିଲାଗି କିନି ମୁଇଁ ମୋର୍ ଲାଗି ଅରୁଆ ଭାତ୍ ରାନ୍ଧମି, ଆରୁ ବାକି ସବକର୍ ଲାଗି କିନି ଇଟା ଭାତ୍ ଦାଏଲ୍ କିନି ମୋର୍ ଶାଶ୍ ରାନ୍ଧି ଦେଇଛନ୍। ଆରୁ ତୁନ୍ ଶାଗ୍ କାଣା ମାନେ ସବୁ ରାନ୍ଧମି। ତ ଚାଲୁନ୍, ଆପଣମାନକେ ଦେଖଉଛେଁ ଆଗକେ। ଇହାଦେ ଇଟା ଦେଖୁନ୍, ଡ୍ରେସ୍ ଚେଞ୍ଜ କରିଦେଲି ଆରୁ କିନି ନାଇଟି ଗୁଟେ ପିନ୍ଧି ଦେଇଛେଁ ନ। ବେଲେ ମୋର୍ ଡ୍ରେସ୍ କିନି ଟିକେ ବେଶୀ ମୁଟା ଅଛି କିନି, ଯେନ୍ଟା ପିନ୍ଧିଥିଲି ବଲୁନ୍ ତ, ଇହାଦେ ଯେନ୍ଟା ପିନ୍ଧିକିରି ମନ୍ଦିର ଯାଇଥିଲି କିନି, ସେ ଡ୍ରେସ୍ଟା ଟିକେ ବେଶୀ ମୁଟା କପଡ଼ା ତ ଗହଦିବା, ହେଥିଲାଗି କିନି ସାଙ୍ଗେ ସାଙ୍ଗେ ଚେଞ୍ଜ କରିଦେଲି ଆରୁ କିନି ଇଟା ନାଇଟି ଗୁଟେ ପିନ୍ଧିଛେଁ ନ। ଦେଖୁନ୍, ଇ ବାଟେ ଇଟା କିନି ଖଟା ବସେଇଛେଁ। ଇଥି କିନି ଇଟା ଗୁଟେ ନ କିନି କଞ୍ଚା ମିର୍ଚାକେ ଦେଇ ଦେଇଛେଁ, ବେଲେ ନିନି ଫେର୍ ଖାଏବା, ଯଦି ଫେର୍ ବେଶୀ ମିର୍ଚା ଦେଇଦେଲେ କିନି ହା କରବା ତ ଖାଇ ନି ପାରେ, ହେଥିଲାଗି କିନି ଗୁଟେ ନ କଞ୍ଚା ମିର୍ଚାକେ ଦେଇ ଦେଇଛେଁ ଇଟା। ଦେଖୁନ୍, ଇନର୍ ଗରମ ଧୂଆଁ ଲାଗିକିନି ଦିଶବାର୍ ବି ନି ସେଟା। ଇହାଦେ ଦେଖୁନ୍, ଇଟା ଦିଶଲା। ଇଟା ପାତଲଘଣ୍ଟା ଖଟା ବସେଇଛେଁ। ଇ ବାଟେ ଯେ ଦେଖୁନ୍, ଇଟା ଖଟା ବି ହେଲାନ, ଖଟାକେ ମୁଇଁ ଗୁଟେ ଜାଗାକେ କାଢି ଦେଇଛେଁ। ଆଉ ଇ ବାଟେ ଯେ ଦେଖୁନ୍, ଇଟା ଝୁନଗା, ଆଲୁ ଆରୁ କିନି ଗାଜରକେ କିନି କାଟି ଦେଇଛେଁ। ଦେଖୁନ୍, ଆଲୁକେ ଏନ୍ତା ବଡ଼ ବଡ଼ କରିଦେଇଛେଁ। ଇଟା କିନି ମୋର୍ ଲାଗି ମୁଇଁ ଅରୁଆ ଚାଉଲର ଖିଚଡ଼ି ବନାମି, ହେଥିର୍ ଲାଗି ଦେଖୁନ୍ ଶାଗ୍ କିନି କାଟି ଦେଇଛେଁ। ଆରୁ ଫୁଲକୁବି ନି ନ ମୋର୍ ନ, ହେଥିର୍ ଲାଗି ଫୁଲକୁବି ନି ଦେବା। ଦେଖୁନ୍, ଇହାଦେ ଇଟା ଖିଚଡ଼ି ଭାତ୍ ବସେଇଛେଁ। ଇନ କିନି ଆଲୁ, ଝୁନଗା, ଗାଜର ଆରୁ କିନି ମୁଗ୍ ଦାଏଲ୍ ଦେଇଛେଁ, ଆରୁ ଅରୁଆ ଚଉଲ୍ ହେତ୍କି ନ ଦେଇଛେଁ, ଆରୁ କିଛି ବି ନାଇଁ ଦେଇ। ଆରୁ ଅଦା ଟିକେ କିନି ଛେଚି କରି ଫେର୍ ଦେମି। ଦେଖୁନ୍ ଇଟା। ଦେଖୁନ୍, ମୋର୍ ଖିଚଡ଼ି ଭାତ୍ ପୁରା ରେଡ଼ି। କେତେ ମସ୍ତ ବନିଛେ ଖାଲି ଦେଖୁନ୍। ଗୁର୍ଦୁଟେ ହେଇଗଲା, ଏତ୍କି କିନି ଖେଇ ନି ହୁଏ। ଯଦି ଯିଏ ଖାଏବେ ବେଲେ ତ ଖାଏବେ, ନାଇଁ ହେଲେ ଥିବା, ରାତି ଖାଏମି, ଆର୍ କାଁ କରମି ହେଲେ। ଦେଖୁନ୍। ଆଉ ଇ ବାଟେ ଯେ ଦେଖୁନ୍, ଇଟା ଭେଣି ଭଜା ଟିକେ ବି କରିଦେଇଛେଁ। ଭେଣି ଆରୁ କିନି ଆଲୁ ଟିକେ ବି ମିଶେଇ ଦେଇଛେଁ। ଖାଲି ଭେଣିକେ କଲେ କିନି ଇ ତାର୍ ବାପା ଆରୁ କିନି ନିନି କରି ଦୁଇ ଜଣ ନି ଖାନ୍, ଟିକେ ଭଜି ନି ବୁଝନ୍। ଆଲୁ ଟିକେ ମିଶେଇ ଦେଲେ କିନି ଖାଏସନ୍। ଦେଖୁନ୍, ସାଧା ବନେଇଛେଁ, ଖାଲି ନୁନ୍ ହଲ୍ଦି ଦେଇକରି। ଦେଖୁନ୍, ଇହାଦେ ଇଟା କିନି ଭାତ୍ ଖାଇବାର୍ ଲାଗି ଭାତ୍ ତୁନ୍ ବାଢ଼ି ଆନଲିନ। ଦେଖୁନ୍, ଇଟା ମୋର୍ ଲାଗି ମୁଇଁ ଆନିଛେଁ ଖିଚଡ଼ି ଭାତ୍, ଆର୍ ତାର୍ ସାଙ୍ଗେ କିନି ପାତଲଘଟା ଖଟା, ଆର୍ ଇ ବାଟେ ଚଟନି, ବିନା କିନି ଲେସୁନ୍ ପିଆଜର ଚଟନି। ଆର୍ ଇ ବାଟେ ଯେ ଦେଖୁନ୍, ଇଟା ଆମର୍ ନିନି ଲାଗି ଭାତ୍ ତୁନ୍ କିନି ବାଢ଼ି ଦେଇଛେଁ। ତ ଇଟା ନିନି ଖାଉଛେ ଭାତ୍, ଦାଏଲ୍, ଭେଣ୍ଡି ଆଲୁ ଭଜା, ଆରୁ ତାର୍ ସାଙ୍ଗେ କିନି ପାତଲଘଟା ଖଟା। ତ ଚାଲୁନ୍, ଆମେ ପହେଲା ଖାଇ ଖୁଆ ଦେସୁଁ, ଆଉ ତାର୍ ପରେ ଫେର୍ ଆଗକେ ଆପଣମାନକେ ଦେଖଉଛେଁ। ଇ ତାର୍ ବାପା ତ ନି ଆଇବାର୍ ତେଲ୍, ଆଇଲେ ଖାଇବେ ନ। ନିନି ଆରୁ ମୁଇଁ ଇଟା ଭାତ୍ ଖାଇ ଦଉଛୁ ନ, ବୋଇଲେ ଭୋକ୍ ଲାଗଲା ନ କିନି, ହେଥିଲାଗି ନି ଯୁଗୁ ନ ବୋଇଲୁ, ଆରୁ ଖାଇ ଦଉଛୁ।